କାଣା ଏଇଟା? ଏ ଯେ ତୁଇ ମାର ବୋ, ଉପରେ ଯେ ପଡ଼ବା। No, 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 no. Pushpa कभी आम खाएगा, सदाबरे। ଖାଏଗା। କରୁଛେ। No, no, no. बस्ती का खस्ती ब्रो, आगे लग बड़े काफी ब्रो, मैं ऊपर के सच पता क्या हुआ? कितने आदमी थी? कितने आदमी थी? किए नहीं देखो। କିଏ ହେ ନାଇଁ ନ। ବାସନ୍ତୀ। ପୁରା ସବ୍ ଆଡ଼େ ଖାଲି, ଯେନ୍ଟା କି ଆମେ ଗାଇସ୍, ମୋର୍ ଲାମ୍ ଗୁଟେ ଇହାନି ଏକଲା କେ ଦେଲା ନି ଭାଇ। ଓ। ଆଉ ଯଦି ଆମର୍ ଗାଁକେ ଆମ୍ ଖାଇ ଆଇବ ବୋଲେ ଆମକୁ କଣ୍ଟାକ୍ଟ କର, ତଲେ ଡିସ୍କ୍ରିପସନରେ ନମ୍ବର ଅଛି। ଡିସ୍କ୍ରିପସନ। Hello everyone, welcome to another vlog. ତ ଆଜି ଆମେ ଯାଉଛୁ ଆମ୍ ଖେଇ। ଦେଖ, ମୋର୍ ସାଙ୍ଗ ଏବେ ଫୁଲ୍ ସେଟ୍ରେ ଅଛେ। ଆଜ୍ ସେଦିନ ପାର୍ଟି ଦଉଛେ, ଯେନ୍ଟା କି ଆମ୍ ଗଛ୍ ତଲେ ଦେବା। ଆଉ ଆଜି ତ ଭିଡ଼ିଓ ବହୁତ ମଜାଦାର ହେବା। ତ ଚାଲ ଆଗକେ ଦେଖମା କେନ୍ତା କେନ୍ତା ହଉଛେ। ଏବେ ଆମେ ପାଖକେ ପହଞ୍ଚିଛୁ, ଏଇଟା ହଉଛେ ଆମର୍ ଗାଁ ଡୁଙ୍ଗରି। ତ ଚାଲ ଆଗକେ ଯିମା, ଦେଖମା କେନ୍ତା କେନ୍ତା ହଉଛେ। ତ ଭିଡ଼ିଓରେ ଲାଗି ରହ। जो मैं कह ना सका। ये दुनिया तुम। ये गीत फिर बात है। बहुत नहीं। କେନା ଜାନସି? ଏତେ ସ୍ପିଡ ଯିବାର କାଁ ଦରକାର ଅଛି? ଆରେ। ତ ଫାଇନାଲି ଆମେ ଇଟା ଆମ୍ ଗଛ୍କେ ପହଞ୍ଚିଛୁ। ତ ଇଟା ହେଲା ଆମ୍ ଗଛ୍, ସେଇଟା ଆମ୍ ଗଛ୍, ଆର୍ ସିଆଡ଼େ ବି ଆମ୍ ଗଛ୍ଟେ ଅଛେ। ତ ଏବେ ଷ୍ଟାର୍ଟ। ଝଡ଼ା ଏ ଦେ ରେ ବହୁତ ଆମ୍ ଏରି। ଫାଇନାଲି ଆମଟେ ପଡ଼ିଗଲା। ବଢ଼ିଆ ଆମଟେ, ମୁଇଁ ହିଁ ଖାଇମି ଇଟା। ବାସ୍, ମତେ ଭଲ୍ ଲାଗ୍ବା ରେ। ଆମ୍ ତ ଗଛେ ଦିଶବାର୍ ନି ଯେ ଆମକୁ। ଆର୍ ଲୋକକେ କାଣା ଦେଖାମି, ମତେ ଦିଶବାର୍ ନି ଆରୁ। କାଣା ଏଇଟା? ଯେ ତୁଇ ମାର୍ ବୋ, ଉପରୁ ଯେ ପଡ଼ବା। ପଡ଼ଲା କେଁ? ଦେଖୁନ୍, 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 କେନ୍ତା ଦେଖୁନ୍ ରେ। ଆରେ ଚଲବା ରେ, ଖା ରେ। ମୁଇଁ ଏଟା ନି କହବାର୍ ଭଲ୍ ଭଲ୍ଟା ଅଛି ବୋଲିକିରି। ଖାଲି ବାଡ଼ି ପଲୁଛେ, କାଁ କରୁ ବାଡ଼ି କେ ଯେ। ଇଟା ମାନେ କାଣା ଏ ରେ? ଭାଇ, ଏନ୍ତା ଜୀବନ ପୁରା ବେକାର ହେ। ଏ, ମୁଇଁ ଇଆଡ଼େ ପାଛକେ ଟିକେ ଦେଖା, ସୁଟିଂ କରସି ରେ। ତ ଇଟା ଗୁଟେ ବି ଗୁଟେ ଆମ୍ ଗଛ୍, ଯେନ୍ଥି କି ଆମ୍ ନେଇନ। ଫାଇନାଲି ଇ ତାର୍ ସବୁ ଜିନିଷ୍ ସରି ସାରଲାନ। ଇତାର୍ ଦିହେ ଆର୍ କେନ୍ସି ଜିନିଷ୍ ହିଁ ନେଇନ। ତ ଦେଖି ପାରୁଥିବ, ଆମେ ଜାନ ଏରେ ଘାଟି ହଉଛୁଁ, ଆମ୍ ଟେ ବି ପାଇବାର୍ ବି ନେ। ଆମ୍ ଖେଇ ନି ଆଇଲେ ପାଚର୍ ବେଟର୍ ହେ। ଏ ସବୁ ଆମ୍ ନେଇକି ପଲେଇ, ବେଶୀ ଆମ୍ ଝଡ଼ାବ ଖାମା। ଗଛକେ ଚଢ଼ି ନି ପାରୁ ଦୁହିଟା ଯେନ୍ ଦୁଇଟା ଅଛୁ ଆମେ। ତ ସେଥିର୍ ଲାଗି ପଥର ମାରି, ଢେକର ମାରି ଇଆଡ଼େ ସିଆଡ଼େ କୁଆଡ଼େ ପଡୁଛେ। ସାପ୍ ହାଡ଼କେ ହେଇଯାଇଛେ ରେ। ଆରେ, ଯେ ଟାୟାର ଭଲସେ ଓଡ଼ାରେ ତ ମୁଇଁ ନି ଯାଏ। ଦେଖି ପାରୁଥ, ଏଇଟା ସେ ଟାୟାର, ଯେନ୍ ଟାୟାର ଦେଇକିରି ଯିମୁ। ଆରେ ଓଡ଼ାଲୁ ନି ରେ। ଏନ୍ତା ହଉଛେ ଏତେ ଖରାରେ, ଇଆଡ଼େ ଏତେ ଖରା ହଉଛେ। ଫିର୍ ବି ରାମ ଖିଆ ଚଲୁଛେ। ଆମର୍ ସେ ମହାଶୟ ବ୍ୟକ୍ତିଟା ଫେର୍ ଭିତରକେ ଯାଇ ବସଲେନ। ଭାବୁଛନ୍ ଭେର୍ ଭିତରେ ଗଲେ ଫେର୍ ପେଇଯିମି ବୋଲି। ଓ ଟାୟାର ଦଉଛକେ। ତ ଇଟା ହଉଛେ ମକର ଖେତ୍ ହେ। ତୁମରଟା ଘରେ ମଜାକ ଥା। ତ ଦେଖେଇଦେମି, ଆମ୍ ଦୁଇଟା ନ ପେଇଛେଁ, ବେଶୀ ବି ନି ପେଇ। Sorry, sorry. ତ ପାଚଲା, ପାଚଲା। ତ ଏବେ ଦେଖିବା, ଆମେ ଏବେ ବସିଛୁ ଆମ୍ ଖାଇବାର୍ ଲାଗି, ଆରୁ ଗୁଟେ ନ ଆମ୍ ପେଇଛେଁ ମୁଇଁ। ଆଉ ଇଆଡ଼େ ନତୁଛେ। ଆମ୍ ଏଟା। ତ ଭାଇ ଲୋକ୍, ସେ ଆମ୍ ଆନି ଯାଇଛେ, ଆର୍ ମୁଇଁ ଆମ୍ ଖାଉଛେଁ। ଆମ୍, ଗଛେ ଆମ୍ ବେଶୀ ନେଇନ। ତ ଇଟା ଢୁଙ୍ଗୁଛେ, ଯଦି ସେ ଘର ଲୋକ୍ ଆଇଲେ ଗାଲ୍ ଦେବେ ଇଟା। ଏବେ ପଡ଼ିଯିବ। ଆମେ ତ ଏବେ ଆମ୍ ଖାଇମୁ ଆମେ, ଷ୍ଟାର୍ଟ ହେଲା, ଅଧା ସରିଗଲା, ଏବେ ଆର୍ ଅଛେ। ତ ଚାଲ ଗୁଟେ ଜାଗା ବସିକିରି ଖାମା, ଯେନ୍ ଜାଗାନୁ କି ଭଲସେ ଖାଇ ହେବା। ଚାଲ। ତ ଏବେ ଦେଖ, ଆମ୍ ଖାଉଛେଁ ଏବେ, ତ ଆଗକେ ଖାତେ ଯାଉଛେଁ ବି। ଭଲ୍ ଲାଗୁଛେ, ଏତ୍କି ଆମ୍ ଏକ୍ଲା ଖାଉଛେଁ। ଆମର୍ ଭାଇଟା ସେ ନି ଖାଉନ୍, କାହିଁ ସେ ବାବାଜୀ ବୋଲି ଆମ୍ ନି ଖାଉନ୍ ପରେ। ଯେ ତ। ହ୍ୟାଲୋ ଭାଇ, ଆମ୍ ଦେଖ, ଏବେ ଖାନା ଷ୍ଟାର୍ଟ ହେଇ ସାରିଛେ, ଆରୁ ଆମେ ଜାଗା ନଉଛୁ ବସିକିରି ଖାବାର୍ ଲାଗି। ଆର୍ କେତେ 8ଟା ବାଜେ ପାଖକେ ଧରୁଛେଁ ମୁଇଁ ଆମ୍ ଖାବାର୍ ଲାଗି, ଆରୁ मज़ा आ रहा है। ତ ଦେଖି ପାରୁଥିବ ଏବେ ଆମ୍ ଖାଉଛୁ। ତ ଆଗକେ ଯିମା, ଚାଲ, ବସିକିରି ଗୁଟେ କାଣା ଖାଇମା। ଯେନ୍ତା ପାନି ପଡ଼େ। ଗଛ୍ ତ ଭଲସେ ନି ଦିଶେ, ଅନ୍ଧାରିଆ ପାଗ୍ ହେଇଛେ, ସରି। ଅନ୍ଧାରିଆ ପାଗ୍ ନି, ଦିନ ବେଲିଆ ପାଗଟା ହେଇଛେ, ହେଲେ କ୍ୟାମେରା ଟିକେ ଭଲସେ ନି ଦିଶେ ତ, ଲାଇଟ୍ ବେଶୀ ପଲେଉଛେ। ତ ଚାଲ ଗୁଟେ ଜାନେ ବସିକିରି ଖାମା, ତ ଚାଲ। ଆରେ ଛୁ ଏବେ ଖାବାର୍ ଲାଗି, ଆରୁ ଆମର୍ ମହାଶୟ ବ୍ୟକ୍ତି ବି ଷ୍ଟାର୍ଟ କରବେ ଏବେ ଖାବାର୍। ଦେଖୁନ୍। ଆରେ ଇଟା ଖାନ ଲେତି ଏଇଟା। ଲେତି ନି ଖାଏ, ମୁଇଁ ଏନ୍ତାଟା ଖାଏ, ଭଲ୍ ଲାଗୁଛେ। ଇଟା ତ ମୁଇଁ ଏଥିରୁ ତିନିଟା ଖାଇଦେଲିନ ଏନ୍ତାଟା। କିନ୍ତୁ ଭଲ୍ ଲାଗୁଛେ, ସତେ, ହଁ। ଗୁଟିଏ ଦେ। ବଢ଼ିଆ ତ ଲାଗୁଛେ। କେତେ ଆମ୍ ଅଛେ ଦେଖ। ଗୁଟିଏ ଦୁଇଟା ଆମ୍ କେ ଦେଖୁନ୍, କେତେ ଆମ୍ ଅଛେ ଦେଖ, ଦେଖ, ଦେଖ। ଇଟା ଗଛୁ ତୁରା ପୁରା ତୁଲାଟା ଇଟା। ଯେ କାଏ କହୁଛୁ? ତୁଇ ଠଟା ନାଇଁ ଦେବ ଆମକେ। କାଏ କହୁଛି ରେ? ଥମ୍ବନେଲ୍ ଦେଖି ରେ, କାନେ ଖୁଚି ଦେଇଥିବ ଦେଖ। ହଁ, ମୁଇଁ ଆମ୍ ଗଛେ। ତୁଇ ଖାଉଥିବୁ ତୁଇ। ତ କାହାକେ ଦେଖ? ଥମ୍ବନେଲ୍ ଲାଗି ଇଟା, ଥମ୍ବନେଲ୍। ये मैं हूँ। ଇଟା ହଉଛେ ଆମର୍ ଆମ୍, ଆର୍ ଏବେ ହେବା ଏମନକୁ ଚାଖନା, ବିନା ଖାନାରେ। ସେଟାକେ, ଆର୍ ସେଟାକେ ଦେଖିଲା ଏଟାକେ। ମାମୁଁ ଗୋ! ଭଲସେ ଗୋଟେ ଥମ୍ବନେଲ୍ ବନାବାର୍ ଲାଗି। ଇଟା କୁକୁର୍ ଖାଇ ଦେଇଛେ। କୁକୁର୍ ନି ଖାଇବ। ଅଲଗା କାଣା? ଇଟା ମାକଡ଼ ଖାଇ ଦେଇଛେ। ଇଟା ଇ ଖାଇ ଦେଇଛେ। ଇଟା। ଏଇ। ଏ, ଆମ୍ ପଡ଼ିଛେ, ଆମ୍ ପଡ଼ିଛେ। पुष्पा कभी आम खाएगा, ସଦାବେଳେ खाएगा। କରୁଛେ। ଖାଇବା। मैं बस। बस्ती का खस्ती ब्रो, आगे लग वाले काट दी ब्रो, मैं बच्ची को नाइस सॉन्ग। କେ ଯାଉଛେ ଉପରେ, ଉପରେ କେ? ଚାଟି ସବୁ ଲାଗୁଛେ ରେ। ओए। साथ साथ पता क्या हुआ? कितने आदमी थे? कितने आदमी थे? କିଏ ନାଇଁ ଦେଖ। କିଏ ନାଇଁ ନ। ବାସନ୍ତୀ। ପୁରା ସବ୍ ଆଡ଼େ ଖାଲି, ଯେନ୍ଟା କି ଆମେ ଏ ପାରେ। ଏ ହାଲୋ ଗାଇସ୍, ପଡଲା ଆମ୍ ଗୁଟେ ଇହାନି। ଏକଲା ଖେଦେଲା ନି ଭାଇ। ଓ, ପୁରା ତ ଆମ୍ ବେଟି ଆନନୁ ଯାଇକରି ହାଡୁ। ସବୁ ହଉଛି ଇଟା ଯେତ୍କି ଭାଗ କରୁଛୁଁ, ଏତେ ଏତେ ହେଇଛେ ଆମକୁ। ଆର୍ ଇଟା ଧରିକରି ଘର୍ ପଲାମୁ। ତ ଭିଡିଓଟା ତ ହ୍ୟାଲୋ ଗାଇସ୍, ଫାଇନାଲି ଆମର ଆମ୍ ଖିଆ ସରିଗଲା। ଏତେ ଆଜିର ଭିଡିଓଟା ଶେଷ କରୁଛୁଁ। ଯଦି ଭିଡିଓଟା ଭଲ୍ ଲାଗଲା, କିଛି ନି କରୁ, ମୁଇଁ ହେତେ କିଛି ନି କହେ। ଆମେ ତ ଖାଇନୁ, ଏତେ ଆମକୁ ଖୁସି ଲାଗୁଛେ କି ଭିଡିଓ ଭଲ୍ ଲାଗଲା, ଭିଡିଓ ସୁଟିଂ କନୁ। ଯେ ଆର୍ କେ କଥା କାଣା କହ ରେ, ଚୁପଚାପ ବସି ଦେଉଛୁ। କାଁ ହେଲା କି? କେରି ମିନାଟି ଲେଖେ କହ। ଯଦି ସବସ୍କ୍ରାଇବ୍, ଯଦି ଆମର ଗାଁକେ ଆମ୍ ଖାଇ ଆଇବ ବୋଲେ ଆମକୁ କଣ୍ଟାକ୍ଟ କର, ତଲେ ଡିସ୍କ୍ରିପସନରେ ନମ୍ବର ଅଛି। ନମ୍ବର, ଡିସ୍କ୍ରିପସନରେ ନମ୍ବର ଫୋନ୍ ନି ଦେବା। ଖାଇବାର୍ ଥି ମଜା ଲାଗୁଛେ, ସେଥିର୍ ଲାଗି ଏନ୍ତା ହଉଛେ। ତାର୍ ଭିଡିଓରେ, ଫନି ଭିଡିଓରେ ଦେଖେଇଦେମି କେନ୍ତା ଲାଗୁଛେ ଦେଖବ। ତ ଏତ୍କିରେ ଭିଡିଓ ରଖୁଛେଁ। ତ ସେତେ ଦିନ ବାଏ, ଟାଟା। ତ ମୁଇଁ ଟିକେ ଟିକେ ଭଲ୍ ଦିଶୁଛେଁ, କାଏଁ କି ଲଗାଲେ ତ ସିଓର ଭଲ୍ ଦିଶୁଛନ୍ ଯେ। ଆରେ ତୋର୍